ଆମର କାହ୍ନା ରେଡି ହେଇଗଲାନ। ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆପଣମାନଙ୍କୁ ସମସ୍ତଙ୍କୁ ଜନ୍ମାଷ୍ଟମୀର ବହୁତ ବହୁତ ଶୁଭେଚ୍ଛା। ଆଜି ଆମର କାହ୍ନାର ବାର୍ଥଡେ ଅଛେ, ତ ଆଜି ଧୁମଧାମରେ ଜନ୍ମାଷ୍ଟମୀ ପାଳନ କର୍ମା। ଆମର ଘରେ ତ ଆମେ ହରିବଂଶ ବସାସୁଁ 2 ଦିନ। ଆଉ ଇହାଦେ ଏଇଟା ଆମେ ଗାଧି ଗୁଧା ସାଇଲିନ, ତାପରେ ମହାପୁରୁକେ ନିକେ ଇହାଦେ ଗୁଧାବାର ଅଛେ, ଆଉ ପଞ୍ଚାମୃତରେ ଗୁଧେଇ କରି ତାପରେ ତାକୁ ରେଡି କରବାର ଅଛେ। ତଲେ ଆମର ପୂଜା ପୂଜି ସବୁ ଜିନିଷ୍ ପତର୍ ସବୁ ରେଡି ହେଲାନ, ତ ପୂଜା ଷ୍ଟାର୍ଟ ହେବା। ଆଉ ଇହାଦେ 8:30 ପାଖାପାଖି ହେଇଗଲାନ। ତ ଚାଲୁନ୍, ମହାପୁରୁକେ ଗୁଧା ଗୁଧି କରିକିରି ମହାପୁରୁକେ ଟିକେ ରେଡି କରସି। ଆଉ ଆଜି ତ ଦିନ ଭର ପୁରାପୁରି ଘରେ ପୂଜା, ଆଜି ଆଉ କାଲି ଅଧା, 2 ଦିନ। ଆଉ ବହୁତ ମଜା ଲାଗ୍ସି ଜନ୍ମାଷ୍ଟମୀ, ଆମକୁ ପୁରା ବହୁତ ବଡ଼ ତିହାର ଭଳିଆ ଲାଗ୍ସି, ଯେହେତୁ ଘରେ ଆମେ କରସୁଁ। ଆଉ ଗଲା ବର୍ଷରୁ ତ ଇଶା ବି କରୁଛେ, ଆଉ ସେ ବି କିଛି ଖାନା ପିନା ନି କରିକିରି କରସି। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ମହାପୁରୁକେ ଟିକେ ଗୁଧେଇ ଗୁଧା ଦେସି। ତ ଏଇଟା ନିକେ ଫାଷ୍ଟ ମୁଇଁ ମହାପୁରୁକେ ପଞ୍ଚାମୃତରେ ଗୁଧେଇ ଦଉଛେଁ। ସବୁ ଥରେ ଥରେ ଦେବାକେ ପଡ଼୍ସି। ପହେଲା ଗୁରସ୍, ଦହି, ଘି, ଗୁଡ଼୍ ଆଉ ମହୁ। ତ ଏଇଟା ତାପରେ ଫେନ୍ ପଞ୍ଚାମୃତ ସବୁଥିରେ ମିକ୍ସ କରିଛେଁ ଏଇଟା। ତ ଏଇଟା ମହାପୁରୁକେ ଗୁଧାମା। ଆଉ ଏଥିରେ ଏଇ ଶଙ୍ଖରେ ସବୁ ଏଇଟା କରବାକେ ପଡ଼୍ସି। ଆଉ ଆମର୍ ପୂଜା ବି ଟାଇମ୍ ହେଇଗଲାନ, ଆମର୍ ପୂଜାରୀ ଆଜ୍ଞା ଆସ୍ଲେନ। ତ ଜଲ୍ଦି ଜଲ୍ଦି ମହାପୁରୁକେ ଗୁଧେଇ ଗୁଧା ଦେଇକି ତାଙ୍କର୍ ନୂଆ ନୂଆ ଡ୍ରେସ୍ ପିନ୍ଧାସି। ମହାପୁରୁର ଆଜି ହେପି ବାର୍ଥଡେ ଅଛେ। ଆଉ ବହୁତ ଖୁସ୍ ଲାଗ୍ସି ଜନ୍ମାଷ୍ଟମୀ ଆସ୍ଲେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ। ମହାପୁରୁକେ ଗୁଧେଇ ଗୁଧା ସାର୍ସି, ତାପରେ ଭୋଗ ଭୁଗା ଲଗେଇକି ମହାପୁରୁକେ ତଲକେ ନେବାର୍ ଅଛେ। ତ ଦେଖୁନ୍, ମୋର୍ କାହ୍ନା ରେଡି ହେଇଗଲେନ, ଦୁଇଟା ଅଛନ୍, ଆଉ କୁନୁଟା ଗୁଟେ ଆଉ ଗୁଟେ ବଡ଼ଟା। ତ ଏଇଟା ନିକେ ଗୁଟେ ତ ସାନ୍ ମହାପୁରୁକେ ତ ନାହିଁ କରାହେସି, ତ ମହାପୁରୁ ହେଟା ଖୁଲା ହେବା, ବୋଲେ ଡ୍ରେସ୍ ଡୁସା ମହାପୁରୁ ଖୁଲି ଦେବେ ହେଟା। ତାପରେ ଆମର ବଡ଼ ମହାପୁରୁ ତାର୍ ବାଲ୍ ବୁଲି ନି ଲଗାବାର୍ ତାଲି ହରବରରେ ଅଛେ, ଆଉ ତଲକେ ନେଇକରି ସବୁ ହେଟା କର୍ମୁ। ଆଉ ମହାପୁରୁ ଦେଖୁନ୍ ରେଡି ହେଇଗଲେନ। ତ ଚାଲୁନ୍ ତଲକେ ଯିମା, ଆଉ ତଲେ ପୂଜା ପୂଜି ଷ୍ଟାର୍ଟ କଲେନ। ଆଉ ଏଟା ଭୁଗ ଭୁଗା ସବୁ ଲଗେଇ ଦେଇଛେଁ, ଉପରେ ପୂଜା ପୂଜି ସବୁ କରି ସାଇଲିନ। ଆଉ ଅବସ୍ଥା ଏଟା ସବୁ ମଇଲା ମୁଇଲି ହେଇଛେ, ସବୁ ମହାପୁରୁକେ ନେସି ପହେଲା। ଆଉ ଘରର ପୂଜା ପୂଜି ବି ସବୁ ସାରିଲିନ ଫାଷ୍ଟ। ତାପରେ ଏଟା ମହାପୁରୁଟା ଏଟା କରୁଛେଁ। ଶ୍ରାବଣ ମାସୁ ଏଟା ସବୁ ପୁରା ଏ ଦହି ମହି ଗୁଡ଼ ଗୁଡ଼ା ଯାହା ଯାହା ଅଛେ ସବୁ ଏଟା ଏନ୍ତା ହିଁ ପଡ଼ିଛେ। ତ ନୂଆଖାଇ ଲାଗି ତ ସଫା କରବାର ଅଛେ, ହେଥିଲାଗି ବୋଲିକିରି ନି କରବାର। ଏଟା ଇ 2 ଦିନ ଜନ୍ମାଷ୍ଟମୀ ସରଲା ପରେ ତ ନୂଆଖାଇର କାମ ଷ୍ଟାର୍ଟ ହେବା। ତ ଏଇଟା ଦେଖୁନ୍, ପୂଜା ଷ୍ଟାର୍ଟ ହେବା ଇହାଦେ, ପୂଜା ଷ୍ଟାର୍ଟ ନି ହେବାର୍ ତାଲି। ଆଉ ବେଲେ ମହାପୁରୁର ସବୁ ପୂଜା ସରଲାନ, ବେଲେ ଗୀତ ଷ୍ଟାର୍ଟ ନି ହେବାର୍ ତାଲି, ସମସ୍ତେ ନି ଆସବାର୍ ବୋଲିକିରି। ସମସ୍ତେ ବେଲେ ଏନ୍ତା ତିନ୍ ଚାର୍ ଲୋକ୍, ସବୁ ମୋର୍ ଶାଶୁଙ୍କର ତାକର୍ ସାଙ୍ଗମାନେ ହେନ, ବେଷ୍ଟ ଫ୍ରେଣ୍ଡ ମାନେ, ସେମାନେ ମାନେ ଶୁନସନ୍। ଆଉ ଏଇଟା ନାନୀ ସବୁକୁ ଫୁଲ୍ ଫୁଲା ମଖଉଛନ୍। ଆଉ ମୁଇଁ ବି ମୋର୍ ମହାପୁରୁକେ ଆନଲିନ, ମହାପୁରୁ ମଝିରେ ବସିଛନ୍। ଏଇଟା ଦେଖୁନ୍, ଇହାଦେ 10 ବାଜବାକେ ଆଉ 10 ମିନିଟ୍ ଅଛେ। ତ ପୂଜା ସବୁ ସରଲାନ, ଆଉ ଖାଲି ଗୀତ ବାକି ଅଛେ। ତ କେତେ ଫୁଲ୍ ବେଲେ ଏଇଟା ଫୁଲ୍ ତ କମି ଯାଉଛେ। ଏଇଟା ତ ଏଇଟା ତୁଲସୀ ପତର ଯାହା ଥିଲା ସବୁ ତୁଲି ଦେଇଛେଁ କାହ୍ନାର୍ ଲାଗି। ଆଉ ଏଇଟା ଗୁଲାପ ଫୁଲ୍ ଦୁଇଟା ବି ଫୁଟିଥିଲା। ଆଉ ଫୁଲ୍ ଫୁଟିଥିଲେ କାଁ ଲାଭ ଯଦି କାହ୍ନା ମାଖି ନି ପାରଲେ, ଆଉ ସୁନ୍ଦର ଦିଶଲେ କାଁ କରବା? ଆଉ ଏତେ ସୁନ୍ଦର ଫୁଲ୍ ଥିବା ଯଦି କାହ୍ନା ମାଖି ନି ପାରବେ ବେଲେ କାଁ ଫାଇଦା ଫୁଲ୍ ଫୁଟିକରି? ହେଲେ ଏଇଟା ତୁଲି ଦେଇଛେଁ ଗୁଲାପ ଫୁଲ୍, ଆଉ ଫ୍ରେଶଟା ମାନେ ଥିଲା ଯେନ୍ଟା, ଆଉ ଏଇଟା ତଲକେ ନେଇକରି ଯାଉଛେଁ। ଆଉ ଫୁଲ୍ ମାନେ ଟିକେ କମି ଯାଇଛେ, ଆଉ ସେ ଗୁରସ୍ ବି ଥିଲା, ଗୁରସ୍ ପଞ୍ଚାମୃତ କରବାର୍ ଲାଗି। ପାସୋରି ଦେଲି କୁହାବା ତୁଳସା। ଆଉ ଇଟା ଅଚ୍ୟୁତ୍‌କେ ଦେଖୁନ୍, ତାର୍ ମା'କେ ଅଲତା ମଖେଇ ଦଉଛେ, ଆଉ ହେଟା ମାଖୁଥିଲି, ସମସ୍ତଙ୍କୁ ଏନ୍ତା ମଖାସୁଁ ବେଲେ ନିକେ ହେଟା ମୁଇଁ ମଖେଇଦେମି ବୋଲିକିରି ଜିଦ୍ କଲା, ଆଉ ତାର୍ ମା'କେ ହେଟା ଅଲତା ମଖଉଛେ। ବହୁତ୍ ବଢ଼ିଆ ଡ୍ରଇଂ କରସି, ଆଉ ପୁରାପୁରି ଆର୍ଟ କଲା ଭଲିଆ ତାର୍ ମା'ର୍ ପାଦେ ହେଟା ଅଲତା ମଖଉଛେ। ତ ଆଜି ନିକେ ବିନା ପିଆଜ ରସୁନ୍ ସବୁ ବନେଇ ଦେଇଛୁଁ, ବେଲେ କିଛି ଆର୍ ବନାବନି ବି ନି କରିନ। ଖିଚଡ଼ି, ଏଟା ଦେଖୁନ୍, ଖିଚଡ଼ି ବନା ହେଇଛେ। ଆଉ ଖଟା, ଖିଚଡ଼ି। ଆଉ ଯେହେତୁ ଆଜି ନାନୀର୍ ଉପାସ, ମୋର୍, ମା, ଇଶା, ଆମେ ଚାର୍ ଲୋକ୍ ଉପାସ। ଆଉ ଆୟୁଷ, ଇମାନେ ଦାଦା ଆଉ ବାପା କରି ଖାଇବେ। ଆଉ ଏଟା ଦେଖୁନ୍ ଖଟା, ଖିଚଡ଼ି, ଏତେ ଏଇଟା। ଆଉ ଏଇଟା ବିନା ଚିନି ବାଲା କୁଲଚା ହେଇଛେ। ତ ଏଇଟା ରନ୍ଧା ବଢ଼ା କିଛି ନି କରିନ, ରାତେ ସବୁବେଳେ କରାହେବା ଖାନା ପିନା। ଆଉ ଗୁରସ୍ ବି ଫୁଟା ଫୁଟି ହେଇକି ରଖା ହେଇଛେ। ଆଉ ଇଆଡ଼େ ଚାଲିଛେ ପୂଜା। ଆମର କାହ୍ନା ରେଡି ହେଇଗଲାନ। କେନ୍ତା ଲାଗୁଛେ ବେଟା ତୋତେ? ମସ୍ତ। ହଁ, କାନ କିଛି ନି ହୁଏ ବେଟା, ଚାଲ ଫଟୋ ଉଠାମା। ଓକେ। ଆରେ, ହେ ବାଉଁଶ ଉଲ୍ଟା କରିଦେ। ହଁ। ଆଉ ବର୍ଷା ଦେଖୁନ୍, କେତେ ବର୍ଷା ହେଲାନ। ମହାପ୍ରଭୁ ଜନମ ହେବେ ଆଉ ଆଜି ବର୍ଷା ନି ହେବା। ହେଁ? ବର୍ଷା ହେଇଗଲା ବେଟା, କେନ୍ତା କର୍ମା? ଭିତରକେ ଯିମା, ଚାଲ। ପୂର୍ବରୁ ନିର୍ମାଣ କରିଛେ। ଧରଣୀ ବ୍ରହ୍ମା ବ୍ରହ୍ମାଦି ଦେବତା ମାନେ ରହିଏ। ଆବର ମୋର୍ ଏନର୍ଜି ଖତମ୍ ହେଇଗଲା। ମୁଇଁ ବି ନି ପିବାର୍ ତେଲ୍। ଆଏ, ମହାପ୍ରଭୁକେ ଦେଖମା, ତେଲ। ହେଡ଼ୁ ଆସବେ ତ। ତୋତେ ମହାପ୍ରଭୁ ବୁଝୁଛନ୍ତି। ଆମର ଇସା ପାଏନ୍ ନି ପିଇବାର୍ ତାଲି। ନାଇଁ, ଗଲା ବର୍ଷ କଲାନ। ଗଲା ବର୍ଷ କରିଥିଲା। ସେ ଆଗର ବର୍ଷ ବି କରିଥିଲା। ଯେ ମୁଇଁ ବୋଇଲି ଖିଚଡ଼ି ଭାତ ଖାଇଲେ ଚଲସି ବୋଇଲି। ଆର୍ ବୋକା ହେଇଗଲା। ହେଠି କେନ୍ତା ଅଛେ ଦେଖ। ଅଟକ, ଭିଡ଼ିଓ କରିଦେସି। ଅଟକୁ ତ ରେ। ଆମର୍ କୃଷ୍ଣ ଜନମ ହେଇକରି ଖାଇ ଖୁଆ କରି। ହେ, ତମର ଶାଶୁ ଖାଉନି। ଆଜି ନିକେ ପୂଜା ସରଲା 4 ବଜେ। ତାପରେ ଇଟା ରନ୍ଧା ବଢ଼ା, ଯେନ୍ଟା କି ଇଟା ଫୁଲକୋବି, ଆଲୁ ଆଉ ଚନା ତରକାରୀ। ଆଉ ଆଜି ତୁନ୍ ଶାଗ୍ ଆନବାର୍ ଲାଗି ବୋଲେ ପାସରି ଦେଲି। କାଲ୍କେ ତ ଆମର୍ ସମକର୍ ଲାଗି ରନ୍ଧା ହେବା ଭୁଜି, ବେଲେ କାଲ୍ ସକାଲେ ଆନବେ। ଆଉ ଇଟା ପୁରୀ ଛାନମୁ, ତରକାରୀ ହେଲାନ। ଆଉ ଇଟା ସୁଜି ହାଲୱା ଯେନ୍ଟା ପୁରା ପିସ୍ ପିସ୍ କରି କଟା ହେବା, ଘିରେ ଭାଜି କରି ହେଟା କରିଛୁଁ। ଆଉ ଇଟା କଷ୍ଟାର୍ଡ଼, ଯେନ୍ଟା କି ତାର୍ ଫ୍ରୁଟ୍ସ ମାନେ କିଛି କାଟି କରି ନି ଦେବାର୍ ତେଲି, ଥଣ୍ଡା ହେଲେ ହେଇକରି। ଆଉ ନାନୀ ଇଟା ପୁରୀ ବେଲୁଛନ୍, ଆଉ ମୁଇଁ ପୁରୀ ଛାନମି। ଆଉ ପୁରାପୁରି ହେନ୍ତା ଆଜି ମଡ଼ା ପିଠା ଆଉ କିଛି ନି ବନେଇନ। ଆଉ ଇଟା ଇ ଜିନିଷ୍ ମାନେ ବହୁତ ଜଲ୍ଦି ହେଇଯାଏସି, ଘଣ୍ଟେରେ ନିକେ ରନ୍ଧା ବଢ଼ା ଖତମ୍। ଆଉ ହେନ୍ତେ ହିଁ ପୂଜା ସରୁନ୍ ସରୁନ୍ ପୁରା 10, 10:30 ହେଇଯାଏସି। କୃଷ୍ଣ ଜନ୍ମ ହେଇସାରିଲା ପରେ ଗୁରସ୍ ପିଇକରି ତାପରେ ସେନୁ ବନ୍ଦ କରାହେସି। ଆଉ ଇଟା ପୁରୀ ଛାନି ସାଇଲୁନ, ସବୁ ରନ୍ଧା ବଢ଼ା ସରଲାନ। ଆଉ ଇହାଦେ ବେଲେ ସିଆଡ଼େ ପୂଜା ଚାଲିଛେ ହେଟା, ଆଉ ପୂଜା ସରବାର୍ ଲାଗି ଟାଇମ୍ ଲାଗବାର୍ ତାଲି ଏଇଟା ସବୁ ଥଣ୍ଡା ହେଇଗଲାନ। ତାପରେ ଏଇଟା ମୁଇଁ କଷ୍ଟାର୍ଡ଼ ଆଉ ଟିକେ ଥଣ୍ଡା ହେଇସାରିଲେ ହେଟା ସବୁ ଫଲମୂଲ୍ ଟିକେ କାଟିକରି ସବୁ ଦେଇଦେମି। ବାକି ଆମର୍ ସବୁ ରନ୍ଧା ବଢ଼ା ଆଉ ସବୁ ସରିଛେ। ଆଉ ସ୍ପାଇସି ଆଲୁ, ଚନା, ଫୁଲକୋବି ତରକାରୀ କରାହେଇଛେ। ଆଉ ଇଆଡ଼େ ଏଇଟା ପୂଜା ଚାଲିଛେ। ତ ଇହାଦେ ଦେଖୁନ୍, ଇହାଦେ ଫେର୍ ରେଡ଼ି ହେଇ ସାରିଲୁନ। ସବୁ ରନ୍ଧା ବଢ଼ା ସାରିକରି ଫେର୍କେ ଶାଢ଼ୀ ସୁଢ଼ା ଗୁଟେ ପାଲ୍ଟି ଦେଲୁ। ଆଉ ହେନ୍ତେ ତ ବେଶୀ କିଏ ଆମ ଘରକେ ହେନ୍ତା, ଆଗରୁ ବହୁତ ଭିଡ଼ ହଉଥିଲେ, ଏବେ ଆମର ରାଧାକୃଷ୍ଣ ମନ୍ଦିର ପାଖେ ନିକେ ବହୁତ ବଢ଼ିଆ ସେ କରୁଛନ୍, ପୁରା ମସ୍ତ ସଜେଇ କରି ନିକେ ବହୁତ ଭିଡ଼ ସେନେ ହଉଛନ୍। ଆଉ ଏଇନେ ଆମେ ଖାଲି ଘରେ ଘରେ ଏଇଟା ତ କରୁଛୁ। ଆଉ କିଏ ହେବାଜେ ହେଲେ ଭଲ୍ ଶାଢ଼ୀ ଗୁଟେ ପିନ୍ଧିବି ବୋଇଲେ, ଆଉ କଟନ୍ ଶାଢ଼ୀ ତ ଏନ୍ତେ ହିଁ ବାହାର କରାବାର ଅଛି ସବୁ ପିନ୍ଧବାର୍ ଲାଗି। ମୋର୍ କଟନ୍ ଶାଢ଼ୀ ମାନେ ସବୁ ପୁରା ପୁରୁଣା ହେଇଗଲାନ, ବେଲେ ଏଇଟା ଗୁଟେ ନୂଆ କଟନ୍ ଶାଢ଼ୀଟେ ବାହାର କରିଛେଁ। ସମ୍ବଲପୁରୀ ଡିଜାଇନର ଏଇଟା ଫାର୍ଷ୍ଟ ଟାଇମ୍ କିନିଛେଁ, ମତେ ଭଲ୍ ଲାଗଲା ବାକି। ତ ଚାଲୁନ୍ ଯିମା, ଆଉ ଫେର୍ ପୂଜା, କୃଷ୍ଣ ଜନ୍ମ ହେବେ ଇହାଦେ, ଆଉ କୃଷ୍ଣ ଜନ୍ମ ହେଇସାରିଲା ପରେ ବହି ଫେର୍ ରଖସନ୍, ତାପରେ କାଲି ବାକି ନନ୍ଦ ଉତ୍ସବଟା କାଲି 1-2 ବାଜି ଯାଏସି, ବେଲେ ଆଜି ଏଡ଼େ ଏଡ଼େଟା ମିଶ୍ରି ଦେବାର କେଁ ତମର ଦରକାର ଅଛି? ମେଲ୍ଟ ହେଇଯିବା, ଯା। ମାଖନ ବନିଛି। ମାଖନ। ମାଖନ ନାଇଁ, ମାଖନ। ମାଖନ ମିଶ୍ରି। କେତେ ଡ୍ରେସ୍ କିଣିଛୁ ରେ? ଏଟା ତ ଆଗରଟା। ଧର, କହିଦିଅ ପ୍ରସାଦ। ହଁ ରେ। ପ୍ରସାଦ ଲଗେଇଦେବ। ଯା, ଯା। ତମେ ତ ନାଇଁ, ନାଇଁ, ପୁରା। ହେଟା ପୁରା ସରଲା, ଲଗେଇଦେ, ଭୋଗ ଲଗାଲେ ନ କାଏଁ ହେଟା? ଲାଷ୍ଟକେ ସେନେ ଲଗାସନ୍। ହାଁ? ଲାଷ୍ଟକେ ସେନେ ଭୋଗ ଲଗାସନ୍। ହଁ, ଯା ରଖିଥିବୁ, ଯା, ଯା। ଆଉ ଇଟା ନିକେ ମହାପୁରୁ ଜନମ୍ ହେଇସାଇଲେନ, ବସୁଦେବ ଯେନ୍ତା ସେ ଯେନ୍ ନଦୀ ପାର୍ କରିକିରି ଯେନ୍ ମହାପୁରୁକେ ନଉଛନ୍, ଆଉ ଇଟା ସବୁ କରାହଉଛେ ଇଟା, ବେଲେ ନିକେ ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି। ଅକାରଣ ଜନ୍ମ ମୋର ହେଲା ଆଜି ଧନ୍ୟ, ଦେଖିଲି ମୁଁ ପୁରୁଷ ରୂପ ବର୍ଣ୍ଣ ଚିହ୍ନ। तू सके देखो। ମହାପୁରୁ ଧରିଛୁ ଯେ କେନ୍ତା କରବୁ? ବୋଇଲେ ହେବା। ତ ଇଟା ଦେଖୁନ୍, ପୂଜା ସରିଗଲାନ, ଆଉ ଇହାଦେ ଇଟା ଆଲତି ଦିଆ ହଉଛେ, ବୋଇଲେ ଦିଆ ହେବା। ଆଉ ପୁରାପୁରି 10 ଉପରେ ହେଇଗଲା, ଆଜି ପୂଜାର ଲେଟ୍ ହେଇଗଲା। ବେଲେ ନିକେ ଆଉ ସିଆଡ଼େ ବାପା ପୁରା ହରବର ତରବର ଥି ଏତ୍କିରେ ଅଧାରୁ ବନ୍ଦ କରିଦିଅନ ବୋଲିକି ହେଟା କହୁଥିଲେ। ଆର୍ ପୂଜା ସରଲା, ମହାପୁରୁ ଜନମ୍ ହେଲେ ରଖସନ୍, ତାପରେ ଇଟା ଆଲତି କରା ହଉଛେ। ସମସ୍ତେ ଖାଇସାଇଲେନ, ଆଉ ନାନୀ ମୁଇଁ ବାକି ଅଛୁ। ବେଲେ ଇଟା ଆମେ ଖାଉଛୁଁ, ଦେଖୁନ୍, ପୁରୀ ତରକାରୀ, ଯାହା ଯାହା ଉଲିଲା ସବୁ ଧରିକିରି ପଲେଇଛୁଁ। ଇହାଦେ 11 ବାଜବାକେ ଆଉ 15 ମିନିଟ୍ ଅଛେ। ସମସ୍ତେ ଖାଇ ପିଇ ସାରଲାକେ ପୁରାପୁରି ଲେଟ୍ ହେଇଗଲା। ପୂଜା ତ ହେନ୍ତେ ହିଁ 10 ବଜେ ସରିଛେ। ତାପରେ ଇଟା ନିକେ ମା ଘର୍ ପୂଜା ଇନେ, ଆଉ ଯେନ୍ଟା କି ତାକର୍ କ୍ୱାର୍ଟର ଥି ଇଟା ପୂଜା କରୁଛନ୍ ଇମାନେ। ଆଉ ସୁଭି ତ ଜନ୍ମାଷ୍ଟମୀ କରସି, ମା କରସି କି ନି ଯେ କିଏ ଜାନେ, ଆଗରୁ ତ କରୁଥିଲା, ବେଲେ ଛାଡ଼ି ଦେଇଥିଲାନ ତାର୍ ଦିହ ପା ଖରାପ ହେଲା ବେଲକେ। ମାନେ ଇମାନେ ନିକେ ମନ୍ଦିର୍ ଯିବେ, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ କେତେ କାଣା କାଣା ସବୁ କରିଛନ୍, ଆଉ ଘରେ ଇଟା ବହି ପଢୁଛେ। ଆଦି, ଦେଖେଇ ଦେ। ଆଉ ଆଜି ନିକେ ଆମର୍ ବାବୁକେ ବି କୃଷ୍ଣ ଭେଷ୍ କରିଥିଲେ। ଆଉ ଆଜି ମାମୁନ୍ ବି ହେଇଥିଲା। ଦୁଇ ଭାଇ ବହେନ୍ ଆର ବର୍ଷ ନିକେ ମାମୁନ୍‌କେ ରାଧା ଆଉ ବାବୁକେ କୃଷ୍ଣ କର୍ମୁ, ଯଦି ଇଆଡ଼େ ତାକର୍ ଟ୍ରାନ୍ସଫର୍ ହେଇକରି ଇଆଡ଼େ ଯଦି ବଲାଙ୍ଗୀରେ ଥିବେ ବେଲେ। ନିହେଲେ ତ ମା ସବୁ ବର୍ଷ ଆମର୍ ଘରକେ ପୂଜା କରି ଆସେ। ବାକି ବହୁତ ଦୂରେ ଅଛନ୍, କାଁ କର୍ମା, ନୂଆଖାଇ ବେଲେ ହେଟା ଥରେକେ ଆସ୍ବେ। ନୂଆଖାଇ ବେଲକେ 4-5 ତାରିଖ ଆଡ଼େ ଆସ୍ବେ ବୋଧେ। ଘର୍ ଦୁଆର୍ ସଫା ସୁତର୍ କରବାର୍ ଅଛେ ଫେର୍ ଦିନେ ଦୁଇ ଦିନ। ଆଉ ନିକେ, ତାପରେ ଫେର୍ କେ 2-4 ଦିନ ଭିତରେ ଫେର୍ କେ ପଲାବେ। ଏ, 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 କାଣା କେ ଛାଡ଼ଲା ଯେ କିଏ ଆନେ? ତ ପୂଜା ପୂଜି ମାନଙ୍କର ସର୍ଲା, ତାପରେ ଇହାଦେ ମନ୍ଦିର୍ ଯିବେ କାଁ ହେଲେ। ଆଉ କାଲି ତ କଥାବାର୍ତ୍ତା ବି ହେଇନି ହେଲାନ ଫୋନ୍‌ରେ, ଆଉ ଆମେ ବି ଇଆଡ଼େ ପୁରାପୁରି ବିଜି ଥିଲୁ। ଆଉ ପୂଜା ପୂଜିରେ ସମସ୍ତେ ବିଜି। ଆଉ ଏମାନଙ୍କର ଆମ ପାଲିରେ ବି ବହୁତ ବଢ଼ିଆ ସେ ପୂଜା କରସନ୍। ଆଉ ଏଇଟା ନିକେ ମନ୍ଦିର୍ ଆସିଛନ୍ ଏଇଟା ପୂଜା କରବାର୍ ଲାଗି। ଆଉ ଏଇଟା ରାଧାକୃଷ୍ଣ ମନ୍ଦିର୍ ଏକା ହେଇଥିବା କେନ୍ଟା। ବହୁତ ମାନେ ଏତେ ସେ ଟେନସନରେ ରହୁଛି, ମାନେ ତା ଟେନସନ ଦେଖି ଆମକୁ ବି ବହୁତ ଟେନସନ।